ନି ଢୁକେ ପାଏନ୍ ଯେ। ଗଲା 3 ଦିନ୍ ହେଲା ସୁନ୍ଦରଗଡ଼ ଜିଲ୍ଲାନେ ଲାଗି ରହିଛେ ଲଗାଣ ବର୍ଷା। ଆର୍ ଯେନ୍ଥିର୍ ଲାଗି ସୁନ୍ଦରଗଡ଼ର ବହୁତଟେ ଖଣି ଅଞ୍ଚଲ ଆର୍ ପ୍ଲାଣ୍ଟ ଏରିଆମାନେ ପୁରା ଜଲାର୍ଣ୍ଣବ ହେଇପଡ଼ିଛେ। ସିଆଡ଼େ ବିଲେଇମୁଣ୍ଡା ଅଞ୍ଚଲନେ ଇହାଦେ ବି ପାଏନ୍ ଜମି ରହିଛେ। ବିଶେଷ କରି ସୁନ୍ଦରଗଡ଼ ଜିଲ୍ଲାର ଖଣି ଅଞ୍ଚଲମାନକେ, ଯେନ୍ଟା କି ବିଲେଇମୁଣ୍ଡା, ହେମଗିର, OCPLର ଭିନ୍ ଭିନ୍ ଗାଁ ମନକେ ଘର୍ ଭିତରେ ପାଏନ୍ ପଶି ରହିଛେ। ଗଲା 2 ଦିନ୍ନେ ଏତେ ବର୍ଷା ହେଇଛେ ଯେ କେନ ବ୍ରିଜ୍ ଉପରେ ପାଏନ୍ର ଲହଡ଼ା ମାରୁଛେ, ତ କେନ ରୋଡ୍ ଉପରେ ପାଏନ୍ ଦୌଡ଼ୁଛେ, ତ କେନ ରାସ୍ତା ଧୁଇ ଯାଇଛେ କି ଅନେକ ଗାଁ ବିଚ୍ଛିନ୍ନ ହେଇଯାଇଛେ। ସିଆଡ଼େ MCLର ସପିଂ କମ୍ପ୍ଲେକ୍ସ ଭିତରେ ପାଏନ୍ ପଶିଯିବାର୍ନୁ ଦୁକାନ ଭିତରେ ରଖିଥିବାର ସାମାନମାନକୁ ଦୁସରା ଜାଗାକେ ସ୍ଥାନାନ୍ତର କରବାର୍ ଦେଖବାର୍କେ ମିଲିଛେ। ଏନ୍ତା କି ଦର୍ଲିପାଲି ଆର୍ ବରପାଲି ଅଞ୍ଚଲରେ ବି ପ୍ରବଲ ବର୍ଷା ଲାଗି ପ୍ଲାଣ୍ଟ ଭିତରେ ପଶିଛେ ପାଏନ୍। ବ୍ରିଜ୍ ଉପରେ ଆଁଠେ ଲେଖା ପାଏନ୍ ଦୌଡ଼ୁଥିବାର ଦେଖିକରି ଲୋକମାନେ ଭୟଭୀତ ଅବସ୍ଥାନେ ଥିବାର ଦେଖବାର୍କେ ମିଲୁଛେ। ସେ ଅଞ୍ଚଲର ଲୋକମାନେ କହୁଛନ୍, ଇହାଦେ ବି ଆମର୍ ଅଞ୍ଚଲନେ ବର୍ଷା ଲାଗି ରହିଛେ, ଆର୍ ଇ ଲେଖେ ବର୍ଷା ଯଦି ଆର୍ ଦିନାଦୁ ଲାଗି ରହେବା ବେଲେ ବନ୍ୟା ସ୍ଥିତି ଉପୁଜିବାରଟା ସୁନିଶ୍ଚିତ ଏ। ଶେଷକେ ଦେଖବାର୍କେ ବାକି ରହେଲା କି ଯଦି ବର୍ଷାର ମାତ୍ରା ଆହୁରି ବଢ଼ି ବଢ଼ି ବନ୍ୟା ସ୍ଥିତି ଦେଖାଦେବା ବେଲେ ପ୍ରଶାସନ ଇଟାକେ କେନ୍ତା ତାର୍ ମୁକାବିଲା କରବା। ଯଦି ଆମର୍ ଭିଡିଓ ଆପଣଙ୍କୁ ଭଲ୍ ଲାଗୁଛେ, ତେବେ ଆମର୍ ସୁନ୍ଦରଗଡ଼ର ଲୋକାଲ ନ୍ୟୁଜ୍ ଚ୍ୟାନେଲକେ ଫେସବୁକ୍‌ନେ ଫଲୋ କରୁନ୍, ଆଉ ଯଦି ୟୁଟ୍ୟୁବ୍‌ନେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରବାର୍କେ ନି ଭୁଲବେ। ବ୍ୟୁରୋ ରିପୋର୍ଟ, ଗାଙ୍ଗପୁର ଲାଇଭ୍।